ଆମର୍ ସମ୍ବଲପୁରର ଲୋକ ମହୋତ୍ସବରେ ଯେନ୍ ପ୍ରକାରର ସାମାନ ମାନେ ଆସିଛେ ଯେ ତ କେନ୍ଟା ଘିନ୍ମି, କେନ୍ଟା ନାଇଁ ବୋଲି ଦେଖିକରି ପୁରା କନଫ୍ୟୁଜ୍ ହେଇଯିବନ। ଇଟା ଆମେ ବାହାରି ଯାଇଥିସୁଁ ସମ୍ବଲପୁରକେ ଟିଁ ଟାଁ ପିଁ ପାଁ କରିଥିଲ୍, କାଏଁ ଯେ କି ଆମକୁ ସମ୍ବଲପୁରରେ ଅର୍ଜେଣ୍ଟ କାମଟେ ପଡ଼ସି, ତ ସିଧା ଆମେ ବାହାରି ଯାଇଥିସୁଁ ଇଟା ସମ୍ବଲପୁରକେ। ଆଉ ମୁଇଁ ଯେନ୍ତା ଶୁନବାର୍କେ ପାଏସି କି ଲୋକ ମହୋତ୍ସବ ଆସିଛେ ବୋଲିକିନା, ଆଉ ଡେରି ନାଇଁ କରି ଆମେ ଦୁହେଁ ଇଟା ସିଧା ପଲେଇଥିସୁଁ ଲୋକ ମହୋତ୍ସବକେ। ଆଉ ବ୍ଲେସିକେ ଆଜି ଆମେ ନାଇଁ ଆନିଥାଉଁ, କାଏନା ଆମର୍ କାମ ପଡ଼ସି, ଛୁଆକେ କେତେ ଆନମୁ ବୋଲି ନାଇଁ ଆନିଥେଇ। ଆଉ ଯେନ୍ତା ଆମେ ଇଟା ଭିତରକେ ପଶସୁଁ କି ମୋର୍ ଆଖିରେ ପହେଲା ଦିଶସି ମାଟି ହାଣ୍ଡି। ଆଉ ଇଟା ମୁଇଁ ଦେଖବାର୍କେ ଆଏସି ମାଟି ହାଣ୍ଡି ମାତ୍ର 100 ଟଙ୍କା ନଉଥିସି, ତ ପହେଲା ଇଟା ମୁଇଁ ଘିନି ଦେଇଥିସି। ଆଉ ମାଟି ହାଣ୍ଡିରେ ଖାଏଲେ ପରେ ଶରୀର୍ ଦେହେ ମାନେ ଭଲ୍ ରହେସି। ତ ଆଉ 2-4 ଦିନ ବଚମି ବୋଲିକିନା ଇଟା ବୁଆ ମୁଇଁ 100 ଟଙ୍କା ଦେଇକିନା ପହେଲା ମାଟି ହାଣ୍ଡିଟେ ଘିନି ପକାସି। ତାପରେ ଇଟା ମୁଇଁ ବ୍ଲେସି ଲାଗି ଡକ୍ଟର ସେଟ୍ ଗୁଟେ ନେବାର୍ ଲାଗି ପଲେଇ ଆଏସି। ଇଟା ବି ମାତ୍ର 100 ଟଙ୍କା ଲେଖା ନେସି। କାଏଁ ଯେ କି ବ୍ଲେସି ମାମାକେ ଡକ୍ଟର ବନବାର୍ ବହୁତ ଇଚ୍ଛା, ତ ଇଟା ମୁଇଁ ବ୍ଲେସି ମାମାର ଖୁସି ଲାଗି ଗୁଟେ ନେଇଯାଇଥିସି। ସାଙ୍ଗମାନେ, ଯଦି ମୋର୍ ଭିଡିଓ ଭଲ୍ ଲାଗ୍ସି, ପ୍ଲିଜ୍ ଯେନ୍ମାନେ ୟୁଟ୍ୟୁବ୍ ଚ୍ୟାନେଲ୍ରେ ଦେଖୁଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଆଉ ଫେସବୁକ୍ ପେଜ୍ରେ ଦେଖୁଛନ୍ ହେଲେ ପେଜ୍କେ ଫଲୋ କରିଦେବେ। ଆଉ ଏନେ ଦେଖିପାରୁଥିବେ, ସବୁ ପ୍ରକାରର ସାମାନ ମାନେ ବଢ଼ିଆ ବଢ଼ିଆଟା ଆସିଛେ। ଆଉ ଇ ଟେଡି ବିୟର୍ ମାନେ ମାତ୍ର 100 ଟଙ୍କା ଲେଖା। ଆଉ ଇଟା ଆମର୍ PhD ପଡ଼ିଆ ଅଇଁଠାପାଲି ସମ୍ବଲପୁରରେ ଅଛେ। ଆଉ ସନ୍ଧ୍ୟା ହେଲେ ଇନର୍ ମାହୋଲ ପୁରା ଦୁଲକି ଯାଉଛେ। ତମେ ମାନେ ବି ଆସ୍ବ ବେଲେ ପଲେଇ ଆସନ, ନଭେମ୍ବର 30 ତାରିଖକେ ଇଟା ସରିଯିବା।